ପରେ ଆଏଜ୍ ଗାଁକେ ଫିରିଛେଁ। କାଏଁ ବଲିକରି ମୋର୍ ମୁହଁ ଦେଖାମି? ମୋର୍ ଟୁକେଲ୍ ବି ଜୁଆନ୍ ହେଇଯାଇଥିବା ନା। କେନ୍ତା କରସିଁ? ହଉ। ଆଜ୍ଞା, ଆଜ୍ଞା, ଥେବ ଆଜ୍ଞା, ଥେବ। ରାମଦା, ଜୁହାର, ଜୁହାର। ଇ ଶଲା କେନ୍ତା ଚିହ୍ନି ଦେଲା ରେ। ରାମଦା, ଜୁହାର। କାହିଁ ଯାଇଥିଲ? ଚିହ୍ନି ନାଇଁ ପାରବାର୍ କେଁ? ଜୁହାର, ଜୁହାର ଭାଇ। ବଢ଼ା ଦିନ ଗୁଟେ ଆସୁଛ ବୋ। କେନ୍ ରହିଥିଲ? ଭାଇ। ଏ କଥା ନି କହନ ଭାଇ। ଦାଦା, ତମେ 20 ବଛର କାହିଁ ଥିଲ ଏତେ ଦିନ? ମନୁଷ୍ ଫସି ଗଲା ରେ। ଦେଖ ନୁ, ତମର ଦେଖା ଦେଖସନ୍ କିଛି ନାଇଁ ଯେ। ଏ କଥା କହି କରି ଆର୍ ମତେ ଶର୍ମିନ୍ଦା ନି କରନ ରେ ଭାଇ। କାଁ ହେଲା ଯେ? ଭାଇ ବସ ତମେ ଝଗଡ଼ା ଗୁଟେ ହେଲା ବୋଲି ବିଦେଶ ପଲେଇ ଯିବ? କାଲକେ ତୁମର ଝିଟେ ବଢ଼ି ଉଠଲା, କାଲକେ ଝି ପଟାବ ପରେ। ହଁ ଯେ, ଏ କଥା ନି କହନ। ତୁଇ କାହିଁ ବାହାରଲୁ? ଇଟା କଣ୍ଟାବାଞ୍ଜି ଯାଇଥିଲି ବୋ। ତୁଇ ଫେର୍ ମୋର୍ ବାଗିର୍ ନି ପଲାବାର୍ ତ। ଯା ବୋ, ହେନ୍ତା କଥା ମତେ ନାଇଁ କହବୁ। ମୁଇଁ ତୋର୍ ଲେଖେ ବିଶର୍ମିଆଟା ନାଇଁ ସେ। ଆର୍ ମୁଇଁ ଏନ୍ତା କଥା ଥିତା ବୋଇଲେ ଲାଜ୍ ସରମ୍ ବୋଲି ଏନ୍ତା କଥା ନାଇଁ କହେ। ବିନ୍ ଶର୍ମିଆ ହଲା ଜୁକିଆ, ଥୁ ରେ କୁକୁରମା, ଯା ଭାଗ୍। ମୁଇଁ ଆର୍ କେଁ ଲାଜେ ମୁହଁ ଦେଖାସି, କେଁ ବୋଲି କହେସି? ଏନ୍ତା ଥିଲେ ତ ସବୁ ମତେ ଚିହ୍ନୁଥିବେ। ମତେ ଯେନ୍ତା ହେଲେ ବେଶ ବଦଲାବାର୍ ପଡ଼ବା। ଏଦେ, ଯା ହୋ, ନାଟ ପାର୍ଟି ଗୋଟେ ଅଛନ୍। ମତେ ଯେନ୍ତା କରି ବି ମତେ ପେଣ୍ଟିଂ କରିଦିଅ ବୁଆ, ଲୋକ୍ ନି ଚିହ୍ନି ପାରବେ। ହଁ ପୁତା। ହେ ଭଗବାନ, ମୋର୍ ବୁଆକେ ଫିରେଇ ଦିଅ ଜଲଦି। କେଁ ହଉଛେ ରେ ବୁଆ? ମକେ କେନ୍ ବାଟ୍ ବି ସୁଖ୍ ନି ମିଲୁଛେ ରେ। ଯାଏସିଁ। କେନ୍ ଆଡୁ ଆସଲା ଆଡ଼େ ଆଜ୍? ମୋର୍ ଦାନା ମାର୍ ବନୁ ଆସଲା ଯେ ଭିକାରୀ। ହେ ଭଗବାନ, କେଁ ବୁଦ୍ଧି କରସି ରେ? ନାଇଁ, କେନ୍ଟା ଅଛେ କେଁ? ହଁ, ତାକେ ଲଗେଇ ହେସି ନା। ଭିକାରୀ ସାଙ୍ଗେ ଆସି ଭିକାରୀ ବି ମତେ ଖିରି ଦେଲା। ଏବେ ଚିହ୍ନୁ ନ କିଏ ଚିହ୍ନବାରେ। କାହେଁ କାହେଁରୁ ଆଏସ ରେ? ମୋର୍ ମୁଡ୍ ଖରାପ୍ ନାଇଁ କର। ବୁଆ, ଏଟା କାଣା ପଡ଼ଲା? ଦେଖସି ତ। ଏ ଭଗବାନ, ଇଟା ତ ମୋର୍ ଟୁକେଲ୍ ଭେଲ୍ ଲାଗୁଛେ ଭଗବାନ। ହେ ପ୍ରଭୁ, ଦେଖୁନ୍, ହେ ମା। ହେ ପ୍ରଭୁ, ମୋର୍ ଟୁକେଲ୍ ମୋର୍ ପାଖେ ଥାଇକରି ମତେ ସେ ଚିହ୍ନି ନାଇଁ ପାରୁଛେ। ହେ ପ୍ରଭୁ, ମୋର୍ ଗୋଡ଼ ହାତ। ଇ ବୁଆ, କେନ୍ତା ହେଲା? ମା ରେ। ଏ ମୋର୍ କାଣା ହେଲା? ଯା ତ ମା, ଯା ପାଏନ୍ ଟିକେ ଯା ଆନବୁ ଯା। କାଣା ଅଛେ କେଁ? ଯା ପାଏନ୍ ଟିକେ ଯା ଆନବୁ ଯା। ହଁ ଗାଠିଆ, କାଣା କହୁଛୁ? ଆଁ? ଏ ଟୁକେଲ୍ ମିଳିଗଲା? ବାସ୍, ବାସ୍। ଯାହାର୍ ଲାଗି ମୋର୍ ଜୀବନ ବରବାଦ ହେଇଛେ, ଆଜ୍ 20 ବଛର ପରେ ମୋର୍ ସପନ ପୁରା ହେଲା। ଯା, ଯଅ ବେ, ଏଟାକେ କୁଟକୁଟା କରି ମାରିଦିଅ ବେ, ଯଅ। କିଏ ତମେ ମାନେ? ମତେ ଯିବାର୍ କେ ଦିଅ। ହେ ଭଗବାନ, ମତେ ଦୁଃଖର୍ ଉପରେ ଦୁଃଖ ଦଉଛୁନ। ହେ ପ୍ରଭୁ, ବଞ୍ଚା ପ୍ରଭୁ, ବଞ୍ଚା ତୁଇ। ହେ ଭଗବାନ, ମତେ ବଞ୍ଚା। ଇ ଗୁଣ୍ଡାମାନେ ତମକେ କେଁ କାଜେ ଆଟାକ୍ କଲେ? ମୁଇଁ ବି ନାଇଁ ଜାନେ। ବୁଢ଼ାର୍ ଲାଗି ପାଏନ୍ ନେଇ କରି ଯାଉଥିନି ଆଉ ସେ ଗୁଣ୍ଡାମାନେ ମତେ ଆଟାକ୍ କଲେ। ହଉ, ଠିକ୍ ଅଛେ, ଚାଲ, ମୁଇଁ ତମକେ ଛାଡ଼ି ଦଉଛେଁ। ଉଠ, ଉଠ ବାବା, ଉଠ। ଭଲ୍ ଲାଗଲା କେଁ ଟିକେ? ଉଠ, ଉଠ। ଇଟା ସବୁ ଶମ୍ଭୁ ଗୁଣ୍ଡାର ଏକା ଖେଲ୍ ଏ। ମୋର୍ ଟୁକେଲ୍‌କେ ଇ ପିଲା ଏକା ବଞ୍ଚେଇଛେ। ଆର୍ ଇ ପିଲା ଏକା ମୋର୍ ପରିବାର ସାଙ୍ଗେ ମତେ ମେଶାବା। ଇ ଫଟୋକେ କଲେ କଲେ ଇ ପିଲାର୍ ମନାତି ଭରି ଦେସି। ଇ ପିଲା ଏକା ମୋର୍ ପରିବାର ସାଙ୍ଗେ ମିଶାବା। ଆଉ ଇ ଚାନ୍ସରୁ ଆର୍ ଚାନ୍ସ ନାଇଁ ମିଲେ। ଆରେ, ଇଟା ତ ସେ ବୁଢ଼ା ବୋଧେ ମନ୍ଦିରରେ ବେହୋସ୍ ହେଇଥିଲା ଯେ। ହେଲେ ଇ ଫଟୋଟା ମୋର୍ ବେଗ୍ ଭିତରେ କେନ୍ତା ଆସ୍ଲା? Okay, thank you. ଇଟା ତାଙ୍କର ଫ୍ୟାମିଲି ଫଟୋ ହେ। ଇମାନକେ ମକେ ଖୋଜବାକେ ପଡ଼ବା। ଆରେ, ତୁମେ ସେ ନା? ହଁ, ମୁଇଁ ସେ, ସେ ମନ୍ଦିରରେ ସେ ଯେନ୍ ବୁଢ଼ାର୍ ଲାଗି ପାଏନ୍ ନେଇ ଯାଇଥିନି ବେଲେ ତମେ ଯେନ୍ ମୋର୍ ହେଲ୍ପ କରିଥିଲ, ସେ ଗୁଣ୍ଡାମାନଙ୍କନୁ ବଞ୍ଚେଇଥିଲ। ବେଲେ ସେଥିର୍ଲାଗି ମୁଇଁ ତମକେ ସେଦିନ thank you ବି ନି କହିପାରିଲି। Thank you. ହଁ, ଠିକ୍ ଅଛି। ତମେ କେନ୍ ପାଖେ ଯିବ? ମୁଇଁ ଡ୍ରପ୍ କରିଦେବି, ଚାଲ। ହଉ, ଠିକ୍ ଅଛି, ଚାଲ। ତମକେ ତ ମୁଇଁ ହେନ ଡ୍ରପ୍ କରବାର୍ ଲାଗି କହିଥିଲି, ତମର୍ ମନେ ମନେ ଏନକେ କେନ୍ତା ଧରି ଆନଲ? ତମକେ କିଛି କହେବାର୍ ଅଛି। ପହେଲା ତମର୍ ନାଁ କାଣା କହ ତ? ମୋର୍ ନାଁ ମନ୍ଦାକିନୀ, ଆଉ ତୁମର୍ ନାଁ? ମନୋଜ। ହଁ, ତମକେ ଜିନିଷଟେ ଦେଖାବା ଅଛି। ଏ ଦେଖ। ଇଟା ତ ମୋର୍ ଫ୍ୟାମିଲି ଫଟୋ। ମୁଇଁ ତ ସବୁବେଲେ ମୋର୍ ବ୍ୟାଗରେ ଧରି କରି ବୁଲୁଥିସି। ତମେ କେନୁ ପାଇଲ? ମୁଇଁ ତ ନାଇଁ ଜାନେ ମନ୍ଦାକିନୀ, କିଏ କେତେବେଲେ ମୋର୍ ବ୍ୟାଗ୍ ଭିତରେ ତମର ଫ୍ୟାମିଲି ଫଟୋକେ ଭରି ଦେଇ। ତୁମର୍ ନୁ ମୁଇଁ ଏତେ ଆଶା ନାଇଁ କରିଥେଇ। ମନ୍ଦିର୍ ନୁ ବଞ୍ଚେଇଥିଲ ବୋଲି ତୁମେ ମୋର୍ ପର୍ସନାଲ ବ୍ୟାଗକେ ହାତ ଲଗେଇ କରି ତୁମେ ମୋର୍ ଫ୍ୟାମିଲି ଫଟୋଟା ଚୋରି କରି କରି ନେଇଯିବ? ଦେଖ ମନ୍ଦାକିନୀ, ତମେ ମତେ ଭୁଲ ବୁଝିଛ। ତମର ବ୍ୟାଗ୍ ଭିତରୁ ତମର ଫ୍ୟାମିଲି ଫଟୋକେ ମୁଇଁ ନାଇଁ ଚୁରାବାର୍, ହେଲା? ହଁ, ହଁ, ମୁଇଁ ଠିକ୍ ଜାନିଛେଁ ତୁମର ପିଲାମାନଙ୍କର କଥା, ଏନ୍ତା ପ୍ଲାନିଂ କରସ ବୋଲି କରି। ଆଉ ଆମର୍ ଟୁକେଲ୍ ମାନକେ ଫସାସ। ନାଇଁ, ନାଇଁ ମନ୍ଦାକିନୀ, ହେନ୍ତା କିଛି ମୋର୍ ମନ ଭିତରେ ନାଇଁ ନା। ତମେ ମତେ ଭୁଲ ବୁଝିଛ, ବିଶ୍ୱାସ କର। ହଁ, ହଁ, ଥାଉ, ଥାଉ, ତୁମର ଭଲ୍ ଦେଖେଇବାର ଦରକାର ନାଇଁ ନ। ମୁଇଁ ଠିକ୍ ଜାନିଛେଁ ନ ତୁମର ପିଲାମାନଙ୍କର କଥା, ଟୁକେଲ୍ ମାନକେ ଫସେଇ କରି କେନ୍ତା ବରବାଦ କରସ ଯେ। ମୋର୍ ଲାଗି ତୁମେ ଗୁଟେ ଚୋର, ବଦମାସ, ଜାନିଛ କି ନି? ହଁ, ହଁ, ମୁଇଁ ତମର ଲାଗି ଗୁଟେ ଚୋର ହେଇପାରେ, ଲଫଙ୍ଗା ହେଇପାରେ, ହେଲେ ତାର ବାଦେ ମୁଇଁ ଗୁଟେ କଳାକାର ହେ, କଳାକାର ହେଇପାରେ ପଡ଼ିଛେଁ। ଥରେ ଗୁଟେ ଲୋକର ମୁହଁକେ ଦେଖିକରି ମୁଇଁ ଜାନିପାରସି, ସେ ଯେତେ ବି ଭେଷ ବଦଲେ କରିଥାଉ। ଆର୍ ଇ ଫଟୋ ଦେଖିକରି ମୁଇଁ ଜାନିପାରିଲି ଯେ ତମେ ଯେନ୍ ଲୋକକେ ମନ୍ଦିରରେ ନିଜର ହାତେ ପାଏନ୍ ପିଏଇଥିଲ ମନ୍ଦାକିନୀ, ସେ ଆର୍ କିଏ ନାଇଁ ସେ। କିଏ? ସେ ଆର୍ କିଏ ନାଇଁ ସେ ମନ୍ଦାକିନୀ, ସେ ହେଲା ତମର ବୁଆ। ସେଟା ମୋର୍ ବୁଆ ଏ? କେଁ ପ୍ରୁଫ ଅଛେ ତୁମର ପାଖେ? ହଁ, ମୋର୍ ପାଖେ ପ୍ରୁଫ ଅଛେ। ସବୁ ପ୍ରମାଣ ରଖିକରି କହୁଛେଁ ମୁଇଁ। ଏ ଦେଖ ପ୍ରୁଫ। ବୁଆ ଗୋ, ଏ ମୋର୍ ବୁଆ। ମନୋଜ, ମୋର୍ ଭୁଲ୍ ହେଇଯାଇଛେ। ମତେ ଖୁଜବାର୍‌କେ ମୋର୍ ଆପାକେ ହେଲ୍ପ କର ମନୋଜ, ହେଲ୍ପ କର। ତମକେ ମୁଇଁ ଭୁଲରେ ବହୁତ କଥା କହିଦେଇଛେଁ ମନୋଜ। ମତେ ପିଟ ମନୋଜ, ମତେ ପିଟ। ଏ, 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 ତମର ଏଟା କାଣା ହଉଛେ? ତମେ ବେରି ହେଲ ନା କେଁ? ଟିକେ ଧୈର୍ଯ୍ୟ ଧର ମନ୍ଦାକିନୀ, ସବୁ ସମାଧାନ ହେଇଯିବା। ମୁଇଁ ତମକେ କଥା ଦଉଛେଁ, ହେଲା? ହଁ, ସାହାଯ୍ୟ କରମି ମନ୍ଦାକିନୀ, ସବୁ ସାହାଯ୍ୟ କରମି। ହେଲେ କଥାଟା କାଣା ହେଇଛେ, ମତେ ଟିକେ ଖୋଲିକି କହ। ଯେତେବେଲେ ମୁଇଁ ଜନମ୍ ହେଲି, अबे चल। ଏ ଯେନ୍ ମଦାନୀ ଥିନୁ କାଲି ରାତି ପିନୁ ନ, ଭାଇ, ଏତ୍କି ବଢ଼ିଆ ଲାଗୁଥିଲା, କାଣା କହେମି। ମୁଇଁ ରାତି ଭାଇ ଦୁଇ ପିସ୍ ବିରିୟାନୀ ଏକ୍ସଟ୍ରା ସାଙ୍ଗେ ଖାଇଦେଲି ଗୋ। ଇଥିରେ ନିଶା ମସ୍ତ। ଓ ମଦୁଆ ମାନେ। ଓ। ଆଜ୍ଞା। କେତେ ମଦ ପିଇସ? ଆଜ୍ଞା। ହଁ? ଆଜ୍ଞା। ଆଏଜ୍ ମୋର୍ ଗୁଟେ ଖ୍ୱାହିଶ ପୁରା କର। ଆଜ୍ଞା। ତମ୍ ସବକେ 2-2 ଲାଖ ଲେଖା ଟଙ୍କା ଦେମି। ଆଜ୍ଞା। 2-2 ଲାଖ ଲେଖା ଟଙ୍କା। ଜଲଦି। ପଇସା ଲାଗି ସବୁ କିଛି କର୍ମୁ ଆମେ। ମୋର୍ ଘରେ ଆଠ ଆଠଟା ଟୁକେଲ୍ ଅଛେ। ମୋର୍ ଗୁଟେ ପିଲା ଦରକାର, ଗୁଟେ। ଦେଖ, ମୋର୍ ଖ୍ୱାହିଶ ପୁରା କରବ ତ? କର୍ମା। କରବ? କର୍ମା। Very good, very good. କାମ୍ ବନିଯିବା ହଜୁର, ଆମକେ ପଇସା ଦରକାର। ଖାଲର୍ ମୁର୍ଦାଲକେ ବିକିଛି ଆନବୁ। Very good, very good. Phalguni, ଏବେ ଏବେ ସେ ଆମର୍ ରାମ ଦଦା ଘରକେ। ବାବୁ ଗୁଟେ ହେଇପାରେ। ଏନ୍ତା ହେଲେ ରାମ ଦଦାକେ ମଦ ପାନି ପିଏଇ ଦେମୁ, ଆର୍ ପଇସା ଲାଲଚି ଦେଖେଇ ଦେମୁ, ଆରୁ ତାର୍ ପିଲାକେ ଆନିକରି ଏନେ ଦେଇଦେମୁ। ତୋର୍ ଘରେ ତ ବାବୁ ଏକା ହେବା, ଆର୍ ତୁଇ ବି ତ ଲାଖ ଲାଖ ଟଙ୍କା ପାଇବୁ, ଆର୍ ତୋକେ କାଣା ପଇସା ଚାବୁଛି କେଁ? ହାଁ? ଆର୍ ତୁଇ ଯଦି ଆମର୍ କଥା ନାଇଁ ମାନବୁ ବେଲ୍, ତମ ଦୁଇ ଲୋକଟା ତୁଟାକେ ଚିପିକିରି ମାରିଦେମି। ଏଇ, ମାନି ଯା ରେ, ମାନ ଯା। କାଁ ବୋଲଛୁ କହ? ହଁ, ଦେମି, ଦେମି ବୁଆ। ପୁଅ ହେଲେ ଦେମି ବୁଆ, ଦେମି। ଚାଲ ରେ। ଗୁଟେ ଟୁକେଲ୍‌କେ ଜନମ୍ ଦେଲୁ ବୋଲି ମୋର୍ ବୁଆ ମୋର୍ ମା ସାଙ୍ଗେ ଝଗଡ଼ା ହେଲେ ଆରୁ ଘର୍ ଛାଡ଼ିକି ପଲାଲେ। ତମେ ଚିନ୍ତା ନି କର ମନ୍ଦାକିନୀ, ଆମେ ଦୁଇ ଜଣ ମିଶିକରି ତମର ବୁଆକେ ଖୋଜ୍ମୁ। ମନ୍ଦାକିନୀ, ତମର ଯେନ୍ ସାନ ବେଲେ ଫଟୋ ଦେଖିଲି ଯେ କେତେ କ୍ୟୁଟ୍ ଦିଶୁଥିଲ, ଏବେ ତ ଭୂତନୀ କୁଆ ଦିଶୁଛ। ବୁଢ଼ା ଗୁଟେକେ ଦେଖଲ କି ଗୋ? ଏଇଟା ଗୁଡ଼ା ଭିତରେ। ଗୁଡ଼ା ଭିତରେ? ହଁ, ଗୁଡ଼ା ଭିତରେ। ହେ ଦେ ତମର ବୁଆ। ହେ ଦେ, ହେନେ ଅଛନ୍। ଏ ବୁଆ, ଉଠ ଗୋ ବୁଆ, କେଁ ହେଲା ଗୋ ବୁଆ, ଉଠ ଗୋ ବୁଆ। ଉଠ, ଉଠ। କିଏ ମା? ମୋର୍ ଭୁଲ୍ ହେଇଯାଇଛେ ରେ ମା। ତୋର୍ ନିଜର୍ ହାତେ ମୋର୍ ଟଟିକେ ଚିପିକରି ମାରିଦେ। ମୋର୍ ଭୁଲ୍‌ର ଶାସ୍ତି ଆରୁ ନାଇଁ ନ। ନାଇଁ ଗୋ ବୁଆ, ଇଟା ତୁମର୍ ଭୁଲ୍ ନାଇଁ ସେ। ମୁଇଁ କାଁ ବୋଲିକରି ସମାଜକେ ମୁହୁଁ ଦେଖାସି ରେ ମା? ନାଇଁ ଗୋ ବୁଆ, ଦୋଷ୍ ତୁମର୍ ନାଇଁ ସେ, କି ଦୋଷୀ ତୁମେ ନୁହେଁ ସେ। ଦୋଷୀ ହଉଛେ ଆମର୍ ଇ ମନୁଷ୍ ସମାଜ୍। ଦୋଷୀ ହଉଛନ୍ ସବୁ ଗୁଟେ ଗୁଟେ ପୁଅ ଲାଲଚିଆ ଲୋକମାନେ। ସେମାନେ ଗୁଟେ ଗୁଟେ ମନୁଷ୍ ନାଇଁ ସେ, ସେମାନେ ଗୁଟେ ଗୁଟେ ହଉଛନ୍ ପଶୁ। ସେମାନେ ଆଜି ବି ଜାନି ନି ପାରବାର୍ କି ସେମାନଙ୍କୁ ବି ଗୁଟେ ମାଟେ ଜନମ୍ ଦେଇଛେ। ଚାଲ ବାପା, ଯାଉଁ। ଚାଲ, ଉଠ। ମା ଗୋ! ମା, ଇଟା କିଏ ଚିହ୍ନୁଛୁ କେଁ? ମତେ ଆରୁ କାହାର ଚେହେରା ଦେଖିକରି ଚିହ୍ନବାର ଦରକାର ନାଇଁ ନ ରେ ମା। ଆଜି ଗୁଟେ ମତେ ନୂଆ ଜୀବନ ପାଇଲା ଲେଖେ ଲାଗୁଛେ। ଆସ ନନୀର ବାପା, କାଁ ହେଲା ଯେ ମତେ ଅନାଦର ଅନାଥ କରି ତମେ ଛାଡ଼ିକରି ପଲେଇ ଯାଇଥିଲ? ମୋର୍ ଭୁଲ୍ ହେଇଯାଇଛେ ସୀତା, ମତେ ଯେନ୍ ଦଣ୍ଡ ଦେବ ଦିଅ, ମୁଇଁ ଆର୍ ଜୀବନରେ ନାଇଁ ନ। ମୁଇଁ ବହୁତ ଦିନ ମରି ସାରିଛେଁ ସୀତା, ମୁଇଁ ଆର୍ ଜୀବନରେ ନାଇଁ ନ। ଯଦି ବି ବଞ୍ଚିଛେଁ, ସେଟା ତମର ଭକ୍ତି ଆର୍ ଶ୍ରଦ୍ଧା ଲାଗି ବଞ୍ଚିଛେଁ ସୀତା। ମୋର୍ ଭୁଲ୍ ହେଇଯାଇଛେ ସୀତା, ତମେ ମତେ ଯାହା ଦଣ୍ଡ ଦେବାର ସେ ଦିଅ। ଆଜ୍ ଇ ମୋର୍ ଝି ନାଇଁ ଥିଲେ କିଏ କାହାର ଗୁଜର କରିଥିତା? ପ୍ରକୃତରେ ବିନା ଝି ଥି ଇ ସଂସାର ନାଇଁ ଚଲେ। ଯାହାର ନାଇଁ ନ ଝି, ସେ ପୁରା ଛି। ଯାହାର ଅଛେ ଝି, ସେ ଖାଇବା ଘି। ମୋର୍ ଝି ଲାଗି ଆଜ୍ ମୁଇଁ ମୋର୍ ପରିବାର ସାଙ୍ଗେ ତମକୁ ଦେଖି ପାରିଛେଁ ସୀତା। ଆଜି ଇ ଶୁଭ ଦିନ ଥି ମୁଇଁ ଗୁଟେ ଗୁଣମତିଆ ପିଲାଟେ ପାଇଛେଁ ସୀତା। ଆର୍ ତାର୍ ଜୀବନକେ ବାଜି ଲଗେଇ କରି ଆମର୍ ଝିକେ ଆର୍ ବାପକେ ଦୁଇ ଭାବ୍ ଝିକେ ବଚେଇଛେ। ଆରୁ ଜୀବନ ବଚାବାର୍ ସାଙ୍ଗେ ତାର୍ ମରଦ ପନିଆକେ ବି ଦେଖେଇଛେ। ଆର୍ ସେ ଆର୍ କିଏ ନାଇଁ ସେ ସୀତା, ସେ ଇ ବାବୁ ମନୋଜ ଏକା। ଆର୍ ମୋର୍ ଝିର୍ ଗୁଟେ ହାତକେ ଦୁଇ ହାତ କରବାର୍ ଲାଗି ତାର୍ ନାଁକେ ଧର୍ମି ବୋଲୁଛେଁ, କାଁ ବୋଲୁଛ? ହଏ ଗୋ, ମୁଇଁ ତମର୍ କେନ୍ କଥାକେ ମନା କରିଛେଁ? ଆମର୍ ନନୀ ଲାଗି ଇ ବାବୁ ବଢ଼ିଆ ହେବା। वाह, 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 क्या बात है, क्या बात है। ଆଜ୍ ତମ ସବକେ ଲାଗୁଛେ ଏକା ସାଙ୍ଗେ ଉପରକେ ପଠାମି। ବେ ଶମ୍ଭୁ, ତୋର୍ ଲାଗି ଗୁଟେ ପରିବାର କେତେ କଷ୍ଟ ପାଇଛେ, ଇଟା ତୁଇ କାଣା ଜାନିଛୁ? ଆଜ୍ ତୋକେ ମୁଇଁ ନାଇଁ ଛାଡ଼େ। ଏଇ, ତୁଇ ଭଲେ ଜାନିଥା ତୁଇ କାହାର ସାଙ୍ଗେ ଲାଗୁଛୁ। ଏଇ! ଓଇ! ତୋକେ ଉଡ଼େଇ ଦେମି। ହେଇ! ରହ ଗୋ, ତମେ ଥାଇ ଦିଅ। ମହିଷାସୁରକେ ଦୁର୍ଗା ଏକା ମାରସି, ଇତାକେ ମୁଇଁ ମାରମି, ଆର୍ ମୋର୍ ରାଗ ସୁଝାମି। ନାଇଁ, ତମେ ଛାଡ଼ ସୀତା। ତୁମର ହାତେ ଇତାର ଜୀବନ ନି ଯାଏ। ଇତାର ଜୀବନ ମୋର୍ ହାତେ ଯିବା ସୀତା। ଇତାର ଜୀବନ ମୋର୍ ହାତେ ଯିବା। ହଁ।